Hello guys, good morning. ତ ଆଜି ମୁଇଁ ୱେଟ୍ କରିଛେଁ କାହାର? ମୋର୍ ସିଗନ୍ ନାଖେ ସାଙ୍ଗମାନଙ୍କର। ସୋ ଚାଲ, ଆଜି ଦେଖଉଛେଁ ମୋର୍ ସାଙ୍ଗମାନକେ। ଗାଇସ୍, ମୋର୍ ଚାରିଟା ସାଙ୍ଗମାନେ ଆସିଛନ୍, ଚାଲ ଦେଖଉଛେଁ। ଯିଏ ବି ପସନ୍ଦ କରବା, ଲାଇକ୍, କମେଣ୍ଟ, ସେୟାର କରବା। ଚାଲ ଦେଖଉଛେଁ, ହେଁ। ଏମାନେ ଦେଖଲାକେ ଲାଜେ ଲାଜେ ହେଇକରି ଲୁକି ଗଲେ। ରହ, ଦେଖେଇ ଦେଉଛି। ଫାଷ୍ଟ ସାଙ୍ଗକେ ଦେଖେଇ ଦେଉଛି। ଇତାର ନାଁ ହଉଛେ ଶଙ୍ଖା ସିନ୍ଦୁର। ଆର୍ ସେକେଣ୍ଡକେ ଦେଖଉଛି। ଇଟା ହଉଛେ ରଞ୍ଜିତା ବଛା, ଧଲା ବଛା, କଲା ଥିଲେ କଲା ବଛା। ଆର୍ ଇଟା ହଉଛେ ଅଙ୍କିତା ହଂସ। ଇଟା ବି ଧଲା ହଂସ, କଲା ହଂସ ନେଇଛେ, ନାଇଁ ତ କଲା ହେଇଯାଏତା ନା। ଆର୍ ଦେଖ, ଇନ୍ଦ୍ରଦେବ ରିଘା ହେଇକରି ପେନ୍ ମରେଇ ଦେଲାନ। କେଁ କରସ ଏନ୍ତି? ଫିର୍ ବି ଭିଜି ଭିଜି ଆଣି ଆମେ ନେଇ ଯାଇ ପାରୁନା।